ଜୁହାର ସମସ୍ତଙ୍କୁ, ମୁଇଁ ଅନୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଆଜି ଲଞ୍ଚରେ କାଣା ବନିଛେ ଯେ ଚାଲୁନ୍ ଫିର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଇଟା ଦେଖୁନ୍, ଆଲୁ ଚନା ସିଝେଇ ଦେଇଛେଁ ଆଉ ଗୁଟେ ଦୁଇଟା ସିଟି ମାରଲା ପରେ ରେଡ଼ି ହେଇଯିବା। ତାପରେ ଇଟା ଦେଖୁନ୍, ଚାଣ୍ଟି ଶାଗ୍, ଚାଣ୍ଟି ଶାଗ୍କେ ଧୋଉଛେଁ। ଟିକେ ଆଗରୁ 10-20 ମିନିଟ୍ ଯଦି ଭଲ୍ସେ ବାଛି ବୁଛା କରି ପାନି ପକେଇ ଦେଇଥିବେ ବୋଇଲେ ଯାହା ଥିବା ଧୁଇଲ୍ ଧୁଲା ସବୁ ପଲେଇ ଯିବା। ତାପରେ ଇଟା ଦେଖୁନ୍, ଦାଏଲ୍ ବି ସିଝେଇଥିଲି ନ, ସିଝେଇ କରି ରଖିଛେଁ ବୋଇଲେ ପହିଲା ଦାଏଲ୍ ପରଜିମା, ତାପରେ ଶାଗ୍ ରାନ୍ଧମା, ତାପରେ ଚନା ତରକାରୀ ବନାମା। ତ ଇଟା ଦେଖୁନ୍, କଢ଼େଇ ଗରମ୍ ହେଇଗଲା ପରେ ଦେଇଦେଲି ତେଲ୍। ତାପରେ ତେଲ୍ ଗରମ୍ ହେଇଗଲା ପରେ ଜିରା ଟିକେ ଦେଇକରି ଲେସୁନ୍ ପିଆଜ୍ ଦେଇଦେମା। ତାପରେ ଲେସୁନ୍ ପିଆଜ୍ ମିର୍ଚା, ତାପରେ ଟମାଟୋ ଦେଇକରି ଭଲ୍ସେ ଭାଜି କରି ତାପରେ ସିଝେଇ କରି ରଖିଥିବା ଦାଏଲ୍କେ ଦେଇଦେମା। ତ ଦେଖୁନ୍, ଇଟା ଦେଇଦେଲି ଜିରା, ଆଉ ଜିରା ଫୁଟିଗଲା ପରେ ଦେଇଦେମା ଶୁଖା ମିର୍ଚା। ତ ଶୁଖା ମିର୍ଚା ଗୁଟେ ଦେଇଦେଲି, ତାପରେ ଦେଖୁନ୍ ଦେଇଦେଲି ଲେସୁନ୍। ରାହେର୍ ଦାଲି ଲେସୁନ୍ ଟିକେ ନି ପରଜିଲେ ଭଲ୍ ନି ଲାଗେ। ଆଉ ଯେଁ ଦାଏଲ୍ ହେଲେ ବି ମୁଇଁ ସବୁବେଲେ ଲେସୁନ୍ ହିଁ ପରଜିସି, ଭଲ୍ ଲାଗ୍ସି। ତ ଲେସୁନ୍କେ ଟିକେ ବ୍ରାଉନ୍ ହେଲା ତକ୍ ଟିକେ ଫ୍ରାଏ କର୍ମା। ତାପରେ ଏବେ ଦେଇଦେମା ପିଆଜ୍। ତ ଦେଖୁନ୍, ଦେଇଦେଲି ପିଆଜ୍, ଆଉ ପିଆଜ୍କେ ବି ଭଲ୍ସେ ଟିକେ ଭାଜ୍ମା, ନାଇଁ ହେଲେ ଭଲ୍ ନାଇଁ ଲାଗେ। ପିଆଜ୍ ଟିକେ ଭାଜି ହେଇଗଲା ପରେ ଏବେ ଦେଇଦେମା ଟମାଟୋ। ଟମାଟୋକେ ଭଲ୍ସେ ଧୁଇ ଧୁଆ କରି କାଟିକିନା ରଖିଛେଁ, ତ ସେଟାକେ ଦେଇଦେମା। ଆଉ ନୁନ୍ ହଲ୍ଦି ତ ଆଗରୁ ଦାଏଲ୍ ସିଝାଲା ବେଲେ ଦିଆ ହେଇଛେ, ତ ସେଟା ଆଉ ଦରକାର୍ ନି ପଡ଼େ। ଏଟା ପିଆଜ୍ ଭାଜି ହେଇଗଲା ପରେ ଟମାଟୋ ଦେଇକରି ଭଲ୍ସେ ଟିକେ ଭାଜ୍ମା। ଆଉ ଦାଏଲ୍କେ ଦେଇଦେମା ବେଲେ ରେଡ଼ି ହେଇଯିବା। ତ ଯେନ୍ ତୁନ୍ କି ଶାଗ୍ ଯାହା ତରକାରୀ ରାନ୍ଧ୍ଲେ ବି ଦାଏଲ୍ ଟିକେ ନି ହେଲେ ମତେ ଭଲ୍ ନି ଲାଗେ। ଯେନ୍ ଦାଏଲ୍ ବି ଟିକେ କମ୍ପଲସରି ରାନ୍ଧ୍ମି, ଦିନ୍ ବେଲା ହଉ କି ରାତ୍ ବେଲା ହଉ, ଡାଲି କମ୍ପଲସରି ହେବା, ନାଇଁ ହେଲେ ମତେ ଭଲ୍ ନାଇଁ ଲାଗେ। ଅଭ୍ୟାସ୍ ତ ଗୁଟେ ଗୁଟେ, କାଣା କର୍ମା। ବାକି ଛୁଆମାନେ ଅଛନ୍ ଯେ ସେମାନେ ଡାଲି ନି, ସେମାନେ ଖଟା, କମ୍ପଲସରି ଖଟା ସେମାନଙ୍କର୍ ଲାଗି ହେବା। ତ ଦେଖୁନ୍, ପିଆଜ୍ ରେଡ଼ି ହେଇଗଲାନ, ଏବେ ଦେଇଦେମା ଟମାଟୋ। ଟମାଟୋକେ କାଟିକିନା ଦେଇଦେମା। ତାପରେ ଟମାଟୋକେ ଭଲ୍ସେ ଟିକେ ଭାଜି ହେଇଗଲା ପରେ ଡାଲିକେ ଦେଇଦେମା। ଟମାଟୋ ଟିକେ ବି ଭଲ୍ସେ ନାଇଁ ଲାଗଲେ ଭଲ୍ ନାଇଁ ଲାଗେ। ବାକି ଏଇଟା ଆମର୍ ଦେଶୀ ଟମାଟୋ, ପୁରା ଗୁଟେ ଲଗାଲେ ବି ପୁରା ଆମିଲ୍ କରୁଛେ ଆଉ ମସ୍ତ ଲାଗୁଛେ। ଆଉ ସେ ବିଦେଶୀଟା ନିକେଁ ଯେତେ ଲଗାଲେ ବି ଭଲ୍ ନାଇଁ ଲାଗେ। ବିଦେଶୀଟା ଟିକେ ମୁଟା ଛାଲି ରହେସି କିନି, ଆଉ ଭଲ୍ ନାଇଁ ଲାଗେ ଟିକେ। ତ ଟମାଟୋ ସିଝିବା କହିକିନା ଦେଖୁନ୍ ଟିକେ ଢାପି ଦେଇଛେଁ। ଢାପି ଦେଲେ ଜଲ୍ଦି ସିଝି ଯାଏସି। ଟମାଟୋ ସିଝିଗଲାନ, ଏବେ ଦେଇଦେମା ଡାଲି। ତ ରାହେର୍ ଦାଏଲ୍ ସିଝେଇକିନା ରଖିଥିଲି, ଦେଖୁନ୍ ଦେଇଦେଲି ଡାଲି। ତାପରେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଟିକେ ଫୁଟିଗଲା ପରେ ସେଥିରେ ଦେଇଦେମା ଧନିଆ ପତର୍। ଧନିଆ ପତର୍ ଦେଲେ ସେଟା ଗୁଟେ ମସ୍ତ ଲାଗ୍ସି, ତାର୍ ବାସ୍ନା। ତ ଡାଲି ଫାଇନାଲି ରେଡ଼ି ହେଇଗଲା, ତାହାକେ ସାଇଡ଼୍ କର୍ମା ଆଉ ସେ କଢ଼େଇରେ ଏକା ଚାଣ୍ଟି ଶାଗ୍ ରାନ୍ଧମା। ତ ଦାଏଲ୍କେ ସାଇଡ଼୍ କରିଦେଲି ଆଉ ସେ କଢ଼େଇରେ ଏକା ତେଲ୍ ଟିକେ ଦେଇକରି ସୁର୍ଷୋ ଟିକେ ଦେଇଦେଲି, ଶୁଖା ମିର୍ଚା, ଲେସୁନ୍, ପିଆଜ୍ ଦେଇକରି ତାହାକେ ଭଲ୍ସେ ଟିକେ ଭାଜ୍ମା। ତାପରେ ଏବେ ଦେଇଦେମା ବାଇଗନ୍। ତ ଦେଖୁନ୍, ବାଇଗନ୍ ଦେଇଦେଲି। ତାପରେ ବାଇଗନ୍କେ ଟିକେ ଭଲ୍ସେ ଭାଜ୍ମା ଆଉ ଟେଷ୍ଟ ହିସାବରେ ନୁନ୍ ଟିକେ ଦେମା, ଜଲ୍ଦି ସିଝିଯିବା। ଟିକେ ଭାଜ୍ଲା ପରେ ହିଁ ଦେମା। ତ ଟେଷ୍ଟ ହିସାବରେ ନୁନ୍ ଦେଇକରି ଭଲ୍ସେ ଟିକେ ଫ୍ରାଏ କର୍ମା, ଯେନ୍ତା ଆମର୍ ବାଇଗନ୍ ଭଲ୍ସେ ଟିକେ ସିଝିଯିବା, ମାନେ 80% ସିଝି ଗଲା ପରେ ସେଥିରେ ଦେଇଦେମା ଟମାଟୋ। ତ ଦେଖୁନ୍, ଦେଇଦେଲି ଟମାଟୋ ଆଉ ଭଲ୍ସେ ଟିକେ ଭାଜ୍ମା। ଟମାଟୋ ସିଝିଗଲା ପରେ ଶାଗକେ ଦେଇଦେମା, ଚାଟି ଶାଗ୍ ଯେନ୍ଟା ମୁଇଁ ଧୁଇ ଧୁଆ କରି ରଖିଛେଁ। ଟମାଟୋ 80% ସିଝିଗଲାନ, ଏବେ ଦେଇଦେମା ଶାଗ। ତ ଦେଖୁନ୍, ଦେଇଦେଲି ଶାଗ ଆଉ ଟିକେ ଶାଗକେ ବି ଭଲ୍ସେ ଟିକେ ଉଲ୍ଟା ପୁଲ୍ଟା କରିଦେମା। ଆଉ କିଛି ଟାଇମ୍ ଢାପିକିନା ଛାଡ଼ିଦେମା। କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ହେଲ୍ଦି ଚାଟି ଶାଗ୍। ତ ଫ୍ରେଣ୍ଡସ୍, ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ଚାଟି ଶାଗ୍। ତ ଶାଗ୍କେ ସାଇଡ଼୍ କରିଦେମା ଆଉ ସେ କଢ଼େଇରେ ଏକା ବନାମା ଚନା ତରକାରୀ। ତ ଦେଖୁନ୍, ଚନାକେ ସାଇଡ଼୍ କରିଦେଲି ଆଉ ସେ କଢ଼େଇରେ ଏକା ଭଲ୍ସେ ଧୁଇ ଧୁଆ କରି ସେ କଢ଼େଇରେ ଏକା ଦେଇଦେଲି ତେଲ୍। ତାପରେ ତେଲ୍ ଗରମ୍ ହେଇଗଲା ପରେ ଦେଇଦେଲି ପିଆଜ୍। ଆଉ ପିଆଜ୍ ଦେଖୁନ୍, ରେଡ଼ି ହେଇଗଲା। କିଛି ଟାଇମ୍ ଭାଜିଲା ପରେ ତାପରେ ଦେଇଦେଲି ବଟା ମସଲା। ଆଉ ବଟା ମସଲାରେ ବଟା ହେଇଛେ ଅଦା, ଲେସୁନ୍, ଜିରା ଆଉ ଧନିଆ। ତାପରେ ଦେଖୁନ୍, ଭଲ୍ସେ ଟିକେ ମସଲାକେ ଭାଜ୍ମା ଆଉ ମିର୍ଚା ଗୁଣ୍ଡ ଆଉ ହଲ୍ଦି ଗୁଣ୍ଡ ଦେମା। ତ ଏଇଟା ଦେଖୁନ୍, ଦିଆହଉଛେ ମିର୍ଚା ଗୁଣ୍ଡ, ତାପରେ ଦେମା ହଲ୍ଦି ଗୁଣ୍ଡ। ମିର୍ଚା ବଟା ନି ହୁଏ, ଛୁଆମାନଙ୍କର୍ ଲାଗି ସବୁବେଲେ ଗୁଣ୍ଡ ହିଁ ୟୁଜ୍ କରାହେସି। ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ ଆଉ ଟିକେ ଦେମା ଗୋଲମରିଚ୍ ଗୁଣ୍ଡ ଆଉ ମସଲାକେ ଭଲ୍ସେ ଟିକେ ଭାଜ୍ମା। ମସଲା ଭାଜି ହେଇଗଲା ପରେ ସେଥିରେ ଦେଇଦେମା ଟମାଟୋ। ତ ପହେଲା ତ ଦିଆହେଲା ମିର୍ଚା ଗୁଣ୍ଡ, ତାପରେ ଦିଆହେଲା ହଲ୍ଦି ଗୁଣ୍ଡ। ଆଉ ଭଲ୍ସେ ଟିକେ ମସଲାକେ ଭାଜ୍ମା, ଯେତେବେଲେ ତକ୍ ତେଲ୍ ନି ଛାଡ଼ବା। ତ ଦେଖୁନ୍, ଫାଇନାଲି ମସଲା ରେଡ଼ି ହେଇଗଲା। ଭାଜି ହେଇଗଲା ପରେ ସେଥିରେ ଦେଇଦେଲି ଟମାଟୋ। ଆଉ ଟମାଟୋକେ ବି ଭଲ୍ସେ ଟିକେ ଭାଜ୍ମା। ଟମାଟୋ ସିଝିଗଲା ପରେ ସେଥିରେ ଚନା ଆଲୁ ଦେଇଦେମା, ଯେନ୍ଟାକି ମୁଇଁ ଆଗରୁ ସିଝେଇ କରି ରଖିଛେଁ। ତ ଦେଖୁନ୍, ଦେଇଦେଲି ଆଲୁ, ତାପରେ ଦେଇଦେମା ଚନା। ଆଉ ଭଲ୍ସେ ଘାଟି ଘୁଟା କରି କିଛି ଟାଇମ୍ ଛାଡ଼ିଦେମା। କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ଆଲୁ ଚନା ତରକାରୀ। ଆଲୁ ଚନା ମସଲା ବି କହିପାରବେ, ଯେ ଯାହା କହିପାରଲା। ଇଟା ତିଆସି ଚନା ସିଝେଇଥିଲି, ଦିନକର ଆଗରୁ ବୁତୁରେଇକିନା ରଖିଥିଲି। ଆଉ ଆମର୍ ଘରେ ସବୁବେଲେ ଚନା ଆଭେଲେବୁଲ୍ ଥିସି। ତିଆସି ଚନା ହେଲା କି ଲାଲ୍ ତିଆସି ହେଲା କି ଆମର୍ ମଟର୍ ହେଲା, ସବୁବେଲେ ଆଭେଲେବୁଲ୍ ଥିସି। ସକାଲୁ ଛୁଆମାନେ ସ୍କୁଲ୍ ଯାଏସନ୍ ବୋଲେ ସକାଲୁ ତ ବୁତୁରେଇ କରି ସିଝେଇ କରି ରାନ୍ଧବାର୍ ପସିବୁଲ୍ ନିସେ। ବେଲେ ହେଥିର୍ଲାଗି ଆଗରୁ ସିଝେଇକିନା ସବୁବେଲେ ରଖିଥିସି, ବେଲେ ସକାଲୁ ଝଟପଟ୍ ତରକାରୀ ବନେଇ ହେବା। କି ଯାହା ବି ନାସ୍ତା ବନାସିଁ ବୋଇଲେ ବନେଇ ହେବା। ତ ଆଗରୁ ସବୁ ରେଡ଼ି କରି କରି ରଖିଥିସି, ସକାଲୁ ଝଟପଟ୍ ବନି ଯାଏସି। ତ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ଆଲୁ ଚନା ମସଲା। ତ ଇଟା ତ ଥିଲା ଆଜି ଲଞ୍ଚର ରେସିପି। ଆଉ ଆଜିର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରି କରି ବତାବେ। ତ ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫେର୍ ଆର୍ ଗୁଟେ ନୂଆ ଭିଡ଼ିଓରେ ଆଉ ନୂଆ ରେସିପିରେ। Thank you for watching. Bye bye.